ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ପହଲା ଷ୍ଟାର୍ଟଟା କରିଦେଲି ଆମର୍ କ୍ଲାସ୍ରେ। କ୍ଲାସ୍ଟା ଆମର୍ ଷ୍ଟାର୍ଟ ହେଇଯାଏସି ସକାଲର୍ 9:30ରୁ 1:30 ବଜେ ତକ୍ ପହଲା ପିରିୟଡ଼, ତାର୍ ପରେ 2:30ରୁ 5:30 ତକ୍। ତ ଇଏ 1:30 ବାଜି ହେଇଥିଲାନ, ଆମେ ଖାଇ ଯାଉଥିଲୁ ଆମର୍ କ୍ୟାଣ୍ଟିନ୍କେ। ଦେଖ, ବର୍ଷା ବି ହେଇଥିଲା ସକାଲୁ ସକାଲୁ। ଆସିଗଲୁ କ୍ୟାଣ୍ଟିନ୍କେ, ଖାନା ଖାଇଦେଲୁ। ଦେଖ, କ୍ୟାଣ୍ଟିନ୍ର କିଛି ହାଲତ ଏନ୍ତା। ମନ୍ କଲେ ବର୍ଷା ହଉଛେ, ମନ୍ କଲେ ଖରା କରୁଛେ। ଦେଖ, ଏଇଟା ସନ୍ଧ୍ୟାରେ 5 ବଜେ ଫିରଲା ବେଲେ, କ୍ଲାସ୍ ସରିକି ଯେତେବେଲେ ଫିରୁଛୁ, ସେତେବେଲେ ଟାଇମ୍ ଦେଖ, ଖରା ଫେର୍ କରିଦେଇଥିଲାନ। ଏଇଟା ଆମର୍ ବିଶ୍ୱଭାରତୀ ୟୁନିଭର୍ସିଟିର କିଛି ସିନ୍ ସିନେରୀ ଏ। ଦେଖ, କେତେ ସୁନ୍ଦର ଲାଗୁଛେ। ଖରାଟା ବି ବଢ଼ିଆ ପଡୁଥିଲା। ଛୁଆମାନେ ଫିଲ୍ଡରେ ଏଇଟା ଖେଲୁଛନ୍। ଆମେ ଫିରିଗଲୁ ମୋର୍ ସାଙ୍ଗ ସାଙ୍ଗେ ସାଇକେଲରେ। ହଷ୍ଟେଲ୍ ଆରୁ ଡିପାର୍ଟମେଣ୍ଟଟା ଟିକେ ଦୂର୍ ଅଛେ, ତ ସେଥିର୍ଲାଗି ଆମେ ସାଇକେଲରେ ଆନା ଜାନା କରସୁଁ। ଏଇଟା ସବୁ ହଷ୍ଟେଲ୍ ମାନେ, ଗର୍ଲସ ହଷ୍ଟେଲ୍ ମାନେ ଅଛେ, ବଏଜ୍ ହଷ୍ଟେଲ୍ ମାନେ ବି ଅଛେ। ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ, ପ୍ଲିଜ୍ କମେଣ୍ଟ ଜରୁର କରବେ। ମାନେ ନୂଆ ନୂଆ ଭିଡ଼ିଓଟା ବନଉଛେଁ ତ କିଛି ଅଲଗା ହିଁ ଫିଲିଂ ଆସୁଛେ। ମୋର୍ ସାଙ୍ଗଟା ଆଗେ ଆଗେ ପଲଉଛେ। ଦେଖ, ହଷ୍ଟେଲ୍କେ ଆମେ ପହଞ୍ଚି ହିଁ ଗଲୁନ, ଆଉ ଟିକେ ହିଁ ଦୂର୍ ଅଛେ। ମୋର୍ ଭିଡ଼ିଓଟା ଆପଣଙ୍କୁ ଯଦି ଭଲ୍ ଲାଗଲା ତ ଲାଇକ୍ଟେ ଜରୁର କରବେ। Thank you, Tata, bye bye.